ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର। ଆପଣମାନେ କେନ୍ତା ଅଛନ୍? Welcome to my YouTube channel. ଚାଲୁନ୍ ଆଜିର୍ ବ୍ଲଗ୍କେ ଷ୍ଟାର୍ଟ କର୍ମା। Just let's start now. ସକାଲୁ ଘରର୍ କାମ୍ କରବି କହୁଥିଲି, ମୋର୍ ମାମୁଁ ଡାକିଲେ, ଖେତ୍ ଦେଇ ଚଲ୍, ଫଲା ପକାମା ବିରା କହିଲେ, ବେଲେ ଖେତ୍ ଦେଇକି ଇଟା ଆସିଛେଁ। ଇଟା ହଲ୍ ଜୁତା ହଉଛେ, ଇଟା ମୋର୍ ଦଦା ଇଟା ହଲ୍ ଜୁତୁଛନ୍। ଦେଖୁନ୍ ଫ୍ରେଣ୍ଡସ୍ ମାନେ, କେନ୍ତା ହଲ୍ ଜୁତା ହଉଛେ। ଖେତର୍ ଲଟା ମନକେ ଝାରୁଛେଁ, ଲଟା ଥିଲେ ଟିକେ ଭଲ୍ ନି ହୁଏ, ଝରାଝରି ଚାଲିଛେ। ମୋର୍ ମା, ମୁଇଁ ଓ ମୋର୍ ଭାଇ ଇଟା ଲଟା ବାଛୁଛୁଁ ତିନି ଜନ୍। ଆଉ ଇଟା ଏଖେନ୍ ଜୁତା ଜୁତି ସରଲାନ। ହଲ୍ ଜୁତି ସାରଲା ବାଦ ଇଟା ମୁଇଁ ଧାନ୍କେ ବୁନୁଛେଁ ଇଟା। ଫଲା ଲାଗି ଇଟା ବୁନା ହଉଛେ। ଧାନ୍ ବୁନି ସାରଲି, ଇଟା ମୋର୍ ପୁତ୍ରା ମୁଇଁ ପଟା ମାରୁଛୁଁ। ହଲ୍ ଥି ମାନେ ପଟା ମାରଲେ ଦବି ଯିବା ଫିର୍ ଏଟା ଘିଚୁଛୁଁ ହାଥେ। ଧାନ୍ ବୁନି ସାରଲୁଁ, ଫଲା ଇଟା ପକାଲୁଁ। ଏଖେନ୍ ଘରକେ ଯିବି, ପଟାକେ ନେଇକରା। ଏଖେନ୍ ବ୍ରସ୍ ଫ୍ରସ୍ କରି ହେବା। ଏଖେନ୍ ଘର୍ ଯାଉଛେଁ। ଘରେ ମିଲମା ଫ୍ରେଣ୍ଡସ୍। ଆମର୍ ଖେତ୍ ନୁ ଇଟା ଏଖେନ୍ ଘରକେ ଆସ୍ଲି, ଆଉ ଘର୍ ଦୁଆର୍ ବି ସଫା ସୁତରା ନି କରିଥି ସକାଲୁ। ଏଖେନ୍ ଘର୍ ଦୁଆର୍ ସବୁ ସଫା ସୁତରା କରବି, ବହୁତ ମଇଲା ହେଇଯାଇଛେ। ଫ୍ରେଣ୍ଡସ୍, କଣ୍ଟିନ୍ୟୁ ବନି ରହୁତ୍। କଚରାକେ ବାହାର୍ ଦିକେ ଖେପବି। ପିଇବାର୍ ଲାଗି ପାନି ଆନି ଯାଉଛେଁ ବର୍ତ୍ତମାନ। ଯେତ୍କି ଘରର୍ କାମ୍ ଥିଲା ସବୁ କାମ୍ ତା କରି ସାରଲି। ଏଖେନ୍ କିଛି ସମୟ ରେଷ୍ଟ ନେବି, ତାପରେ ବ୍ରସ୍ ଫ୍ରସ୍ କରବି ଆଉ ଭାତ୍ ଭୁତି ଖାଇବି। ଆଉ ଆଗଦି ଭ୍ଲଗ୍କେ ଦେଖୁନ୍, ଆଜିର୍ କେନ୍ତା କେନ୍ତା ହେବା ଭ୍ଲଗ୍। A few moments later. ଏଖେନ୍ ଟାଇମ୍ ଅଛେ 10, ଭାତ୍ ଖାଉଛେଁ। ଭାତ୍ ସାଙ୍ଗେ ଅଛେ ଛତି। ପହିଲେ ଖାଇନେସି। ଭାତ୍ ଖାଇ ସାରଲି। ଆଉ ଆଗଦି ହେନ୍ତା କିଛି ଭ୍ଲଗ୍ ବନାବାର୍ ନିନ। ଏତ୍କି ନୁ ଭିଡ଼ିଓକେ ଏଣ୍ଡ କରୁଛେଁ। Thanks, bye bye, next ଭ୍ଲଗ୍ରେ ଦେଖା ହେବା।